ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୟ ଜଗନ୍ନାଥ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ବହୁତ ବଢ଼ିଆ ଥିବେ। ତ ନେକ୍ସଟ ବରାତିର ଭିଡ଼ିଓଟା ଆପଣମାନେ ଦେଖିଲେ, ତ ଆଜି ଆପଣମାନଙ୍କୁ ଏଇଟା ରିସେପସନ୍ର ଭିଡ଼ିଓ ସବୁ ଦେଖାମି। ଯେହେତୁ ମୋର୍ ଚ୍ୟାନେଲ୍ ଡିଲିଟ୍ ହେଇଯାଇଥିଲା, ତ ସେଥିଲାଗି ମୁଇଁ ଭାବୁଥିଲି ଭିଡ଼ିଓ ନା କରେଁ ବୋଲି। ଆଉ ରିସେପସନ୍ ଭିଡ଼ିଓ ନା ବହୁତ କମ୍ କରିଛେଁ ମୁଇଁ, ଆପଣମାନେ ଜରୁର ଦେଖିବେ। ପ୍ରାୟ 1 ମିନିଟ୍ନୁ 2-3 ମିନିଟ୍ ଏନ୍ତା କରି କରିଛେଁ। ତ ଇଟା ଯେନୁ, ମାନେ ଇଏ ହେଇଥିଲା, କାଲି ଝିଅ ଘରେ ଯେନୁ ଭୋଜି ଦେଇଥିଲେ, ଆଜି ହେନୁ ଗୁଟେ ନ ହିଁ କରାହେଇଥିଲା, ମାନେ ଯେନ୍ ଅଛେ ଡିଭାଇନ୍ ଗାର୍ଡେନ୍ନୁ, ତ ସେନୁ ଇଟା ହେଇଛେ। ଆଉ ଏଜକା ଆମେ ବି ବାହାରି କରି ବରଗଡ଼ନୁ ମା ମୁଇଁ ଗଲୁ, ଆଉ କାଲ୍କା ଆମେ କାର୍ରେ ଯାଇଥିଲୁ, ଆଉ ବାକି ଆଜି ବସ୍ରେ ଗଲୁ। କାଁ କରି ବୋଲେ ବସ୍ର ସୁବିଧା ବଢ଼ିଆ ଲାଗଲା, ତ ଛୁଆମାନଙ୍କୁ ଧରିକରି ଏଟା। ତ ଚାଲୁନ୍, ଆଜି ଦେଖାମି ରିସେପସନ୍ରେ କାଣା କାଣା, ଆଉ ନୂଆ ବୋହୁର ଫେସ୍ ବି ରିଭିଲ୍ ହେବା। ଆଉ ଆମେ ଗାଁକେ ବି ଯେନ୍ ଯାଇଛୁଁ, ସେ ଭିଡ଼ିଓଟା ବି ଆପଣମାନଙ୍କର ସାଙ୍ଗେ ଆଜକା ସେୟାର କରମି। ଆଜିର୍ ବ୍ଲଗ୍ରେ ଆପଣମାନେ ବହୁତ ଏନ୍ଜୟ କରବେ। ତ ଯେନ୍ ମାନେ ଚ୍ୟାନେଲ୍ରେ ନୂଆ ଅଛନ୍, ଜରୁର ସବସ୍କ୍ରାଇବ୍ କରିଦଉନ୍, ବେଲ୍ ଆଇକନ୍କେ ପ୍ରେସ୍ କରିଦଉନ୍। ନୂଆ ଚ୍ୟାନେଲ୍କେ ଆପଣମାନେ ଜରୁର ଟିକେ ଆଗକେ ନେବେ। ଆଉ ଚ୍ୟାନେଲ୍ ଡିଲିଟ୍ ହେଇଗଲା ପରେ ନା ମନ୍ ନା ଲାଗୁଥାଇ ଭିଡ଼ିଓ କରବାର୍ ଲାଗି। ବାକି କିଛି ନାଇଁ, କିଛି ଗୁଟେ ଗୁଟେ ସାଇଡ଼୍ ହେଲେ ବି ମାନେ ମାଇଣ୍ଡ ଫ୍ରି ରହେବା। ଚାଲୁନ୍, ତ ଇଟା ଦେଖୁନ୍, ଡେକୋରେସନ୍ଟା ପୁରା ମସ୍ତ ଲାଗୁଛେ। ଆଉ ଖରା କି ନି, ଖରା ଲାଗି ସମସ୍ତେ କଦରି ହଉଥିଲେ। ବାକି ଆଜି ବେଶୀ ଖରା ନାଇଁ ହେବାର୍ କି ବର୍ଷା ବି ନାଇଁ ହେବାର୍, ମାନେ ମିଡ଼ିୟମ୍ ପାଗ୍ ସବୁ କଲା ବେଲେ ସବୁ ବହୁତ ବଢ଼ିଆ ହିସାବେ ବଟିଗଲା ଭୁଜି ଭୁଜା। ତାପରେ ବରାତିରେ ବି ଜହ ଟେନସନ୍ ନାଇଁ, କିଛି ନାଇଁ, ମସ୍ତ ପୁରା ସବୁ, ବହୁତ ବଢ଼ିଆ ହେଇଗଲା। ଯେନ୍ତା କି ଖରା ମାସ୍ ଏଇଟା ନାଇଁ ହୁଏ। ତ ଆଗନୁ ସମସ୍ତେ ଖାଇ ବସିଥିଲୁନ, ଆମେ ଆଜକା ଟିକେ ଲେଟ୍ରେ ପହଞ୍ଚିଲୁ, 11:30, ହଁ, ହେନ୍ତା ହେବା ପହଞ୍ଚିଲୁ। ତ ଡାଇରେକ୍ଟ ଷ୍ଟେଜ୍କେ ଗଲୁ, ଷ୍ଟେଜ୍ରେ ଆଗରୁ ଥିଲେ ଦାଦା। ଆଉ ତାପରେ ଦେଖୁନ୍, ଏଇଟା କୁଲର୍ ବଢ଼ିଆ ଚାଲିଛେ, ଏସି ରୁମ୍ ବି ଯୁଡ଼େ କରାହେଇଛେ, ଯେନ୍ତା କି ଛୁଆମାନେ ଯେନ୍ ରହିବେ, ଛୁଆମାନେ, ମାନେ ଯେନ୍ ମାନଙ୍କର ଛୋଟ ଛୁଆମାନେ ଅଛନ୍, ସେମାନେ ଧରିକରି କମ୍ ସେ କମ୍ ବସବେ। ତ ଏନୁ ସମସ୍ତେ ଫଟୋ ସୁଟ୍ କରୁଛନ୍ ଏଇଟା। ଆଉ ମା ଘରେ ବି ଫଟୋ ସୁଟ୍ କରବେ, ଆମେ ବି କାର୍ଡ ଦେଲା ବେଲକେ ଯାଇକରି ଏଇଟା ସୁଟ୍ କରମୁ। ତ ଯେନ୍ତା କହିଲି ଆପଣମାନଙ୍କୁ, 2-3 ମିନିଟ୍ର ଭିଡ଼ିଓ ମୁଇଁ କରିଛେଁ ରିସେପସନ୍ର, ବେଶୀ ନାଇଁ କରି। ତ ଖାନା ପିନା ଇ ସବୁ ଜିନିଷ୍ ନାଇଁ କରି, ମିଲନ ଭାଇ ଟିକେ ଜଷ୍ଟ କଲା କି, ତ ସେଟା କଲି। ତ ନେକ୍ସଟ ଭିଡ଼ିଓରେ ମତେ ମୋର୍ ଗୁଟେ ସବସ୍କ୍ରାଇବର ପଚରଉଥିଲେ କି ତମରଟା ଦିଦି କପିରାଇଟ୍ ନା ଆସି କେଁ ବୋଲିକରି। ତ କପିରାଇଟ୍ ତ ମୋର୍ ସେ ଭିଡ଼ିଓରେ ଆସିଥିଲା, ତ ସେଥିର୍ଲାଗି କାଁ କର୍ମା, ତ ଗୁଟେ ଭିଡ଼ିଓ ଥାଉ, ଦାଦାର ଚିହ୍ନାଟି ଥାଉ, ସେ ବରାତରେ ଯେନ୍ଟା ଅରିଜିନାଲ୍ ମ୍ୟୁଜିକ୍ ଏ, ତ ସେ ଭିଡ଼ିଓଟା ଥାଉ ମୋର୍ ପାଖେ। ଆଉ ସେଟା କପିରାଇଟ୍ ପଲେଇ ଆସ୍ଲେ ବି ଚଲ୍ବା, ବାକି ଇଟା ନା ଷ୍ଟ୍ରାଇକ୍ ନା ପଡ଼ବାର୍ କଥା। ତ ସେଥି ମଲ୍ଟିପୁଲ୍ ଗୀତ ମାନେ ଅଛେ ବୋଲେ ସେଥିର୍ଲାଗି ଇ କପିରାଇଟ୍ କ୍ଲେମ୍ଟେ ଆସିଛେ, ଷ୍ଟ୍ରାଇକ୍ ନୁହେଁ ସେ। ତ ସେଥିର୍ଲାଗି ଆଜିର୍ ଭିଡ଼ିଓଟା ମୁଇଁ ବ୍ୟାକ୍ ଭଏସ୍ରେ କର୍ମି, ଯେନ୍ଟା କି ଇନୁ ଯେନ୍ ସଙ୍ଗ୍ ମାନେ ପ୍ଲେ ହଉଥିଲା, ତ ସେଥିର୍ଲାଗି ଇଟା ନା ଆସେ, ଇଟା କରିକରି। ତ ସମସ୍ତେ କହେସନ୍ କି ଭିଡ଼ିଓରେ ବାପାକେ ନା ଆନ, କେନ୍ତା ନା ଆନ ବୋଲିକରି। ତ ବାପା ଦେଖୁନ୍ ସଭେ ଇଟା, ମୋର୍ ମାମୁଁ ବି ଆସିଥିଲେ, ଖରାରେ ବହୁତ ଦୂରୁ ଆସିଥିଲେ, ମାଇଁ ବି ଆସିଥିଲେ, ବାକି ଛୁଆମାନଙ୍କର୍ ଲାଗି ଆସି ନା ପାରଲେ, ଛୁଆମାନେ ଦୁଇ ଦୁଇଟା ଛୁଆ। ତ ଇନୁ ଗାର୍ଡେନ୍ନୁ ଫଟୋ ଫଟୋ ଉଠାମୁ ବୋଲି ଭାବିଥିଲୁ, ବାକି ଆଉ ନାଇଁ ହେଇପାରିଲାନ। ଇଟା ଟିକେ ମଝିଆ ଖରା ଟିକେ ଛାଏଁ ଟିକେ ହଉଥିଲା। ସୌମ୍ୟା ତ ତାର୍ ଫ୍ରେଣ୍ଡ ମାନଙ୍କର୍ ସାଙ୍ଗେ ପୁରା ବିଜି ଥିଲା, ସେ ଯାଇକରି ଖାଇ ଖୁଆ କରି ପୁରା ରେଡି ହେଇଥିଲାନ। ତ ଦେଖିପାରୁଥିବେ, ଇଟା ସେ କଥା ବି ନା ଶୁନବାର୍। ଆଉ କାଲି ପୁରା ଡ୍ରେସ୍ ତାର୍ ପୁରା ଇଏ ହେଇଯାଇଥିଲା, ଗରମ ହେଇଥିଲା, ତ ଧୁଇ ବହନିକି ଆଜକା ପୁରା ମୁଇଁ ସେମ୍ ସେମ୍। ଖାନା ଦେଖା ତ। ମଟନ। ମଟନ, ପନିର, ପୋଟଲ ତରକାରୀ, ଖଟା, ରାଇତା, ପାପଡ଼। ତ ଇନୁ ଇହାଦେ ଆମର୍ ଖାନା ପିନା ସରିଗଲାନ। ଆଉ ଇଟା ଦେଖୁନ୍, ମାମା ସାଙ୍ଗେ ଫଟୋ ଗୁଡ଼ା, ମାମା ଷ୍ଟେଜ୍କେ ଚଢ଼ି ନା ପାରନ୍ ବେଲେ ମାମା ସାଙ୍ଗେ ତଲକେ ଆସିକରି ଫଟୋ ହଉଛନ୍। ଆଉ ତାପରେ ଆମେ ନେକ୍ସଟ ପଲେଇ ଆସ୍ନୁ ଘରକେ, ମାନେ 4, 4:30, 5 ବଜେ ଆଡ଼େ ଆସ୍ଲୁ। ବେଲେ ଇଟା ଆର ଦିନର୍ ସକାଲର୍ ଭିଡ଼ିଓ ଏ। ମା ମାଛ ଭାଜୁଛେ ପଖାଲ୍ ଖାଇବାର୍ ଲାଗି। ଆଉ ଗୁଟେ ଭିଡ଼ିଓରେ ଆପଣମାନେ ବହୁତ ଜିନିଷ୍ ଦେଖବାର୍ କେ ପାଇବେ। ଆମେ ଆମର୍ ଗାଁକେ ବି ଯାଇଛୁଁ ଇହାଦେ। ତ ଇଟା ମୁଇଁ କହେଲି ନା, ଆଗର୍ ଭିଡ଼ିଓ ମାନେ ସବୁ କିଛି କିଛି ମୁଇଁ ମିକ୍ସ କରି କରି ଦଉଛେଁ, ଯେନ୍ଟା କି ଆପଣମାନେ ଦେଖବେ। ଜୋର ଲଗା କେ ଯେ ଲଗାଲ। ଲାଟ କହୁଛେଁ ବାଜବା ବୋଲି। ଇହାଦେ ଟାଇମ୍ ହେଇଯାଇଛେ ସକାଲର୍ 9, 9:30। ଆଉ ଇ ଖାଲି ଗାଁକେ ଆସ୍ଲେ ବୁଲୁଛନ୍ ଶାଗ୍ ସୁଗା। ହେଁ? ହେଁ? ଯେ ମୁନଗା ବୋଲି ଇଟା କେନ୍ତା ତୁଲମି ଏଟା ବୋଲି, ଆମରଟା ଦେଶୀ ମୁନଗା ତ। ହଁ, ସେଟା ଯେ ସେଟା କେନ ତୁଲି ନାଇଁ ହୁଏ। ଇଥି କେଲକା ଲାଉଟେ ଫୁଲିଥିଲା, ଆମେ ତୁଲି କରି ଖାଇଲୁ, ବହୁତ ଟେଷ୍ଟି। ବହୁତ ଟେଷ୍ଟି ଲାଗଲା। ଆଉ ଦରଦଟା ବହୁତ ଇଏ ଏଟା। କେନ୍ଟା ତୁଲବ? ସବୁ ମୂଷା ଖାଇ ଦେଉଛନ୍ ବା। କାଇଛି? ମୁଇଁ କିଛି ଆନି ନା ପାରେ, ମୁଇଁ ଛୁଆ ଦେଇଛେ ହେଲା। ଇନୁ ଦେଖୁନ୍, ଇଟା ଖାଇ ଦଉଛନ୍। ମୁଇଁ କିଛି ନା ଆନି ପାରେ, ତମେ ଆନବ ଯ, ତୁମର ଦିହିର ଇସ୍ତେମାଲ କରିନିଅ ଘେ। ହେଥିରେ ଯୁଡ଼େ। ହଁ। ମୁଇଁ ଆପଣମାନଙ୍କୁ ଦେଖେଇଥିନି ଲାଉ ତୁଲବାରଟା, ଆଉ ବହୁତ ବଢ଼ିଆ ଲାଗୁଛେ ଆକ୍ଚୁଆଲି। ମାନେ ତାଜା ତୁଲିକିରି ଖାଇବେ ନା, ଟେଷ୍ଟଟା ପୁରା ଅଲଗା ପ୍ରକାର ଆସୁଛେ, ନାଇଁ? ଶ୍ରୁତି ମା, ହାଏ କର ସୁମକୁ, ହାଏ କର, ହାଏ କର ଶ୍ରୁତି। କେନ୍ତା କରବ ଏଟା? ହେଁ? ଗଲା ଥର ବି ଚକୁ ବାନ୍ଧିଥିଲ କାଏଁ? ଦେଖ ବାପା କେନ୍ତା ଲାଉ ତୁଲୁଛନ୍ ଖାଇବୁ ବୋଲି, ପ୍ରୋଟିନ୍। ଲାଉରେ ପ୍ରୋଟିନ୍ ଅଛି ବେଲେ କାଣା ଗୁଟେ BP ଲୋ। ହାର୍ଟ। ହାର୍ଟ ଭଲ୍ କରି ରଖ୍ସି। ନା, ନା, BP ବି ଲୋ। ବାପରେ। ଏନ୍ତା କରି କାଟିକରି ସେ ତଲେ ପକେଇଦେବେ। ଏନ୍ତା ବନ୍ଧାବନ୍ଧି। ଆମର୍ ଭିଡ଼ିଓ ତ ନାଇଁ ଆସୁଥେ ଇହାଦେ କିଛି ଦିନ, ବାକି ଇହାଦେ ରେଗୁଲାର ଆସ୍ବା ଧୀରେ ଧୀରେ କରି। ଆଉ ଇନୁ 4G ଚଲୁଛେ ନା, ତ ସେଥିର୍ଲାଗି ଏଡ଼ିଟ୍ ନାଇଁ ହେଇପାରବାର୍। ମୁଇଁ ଭାବୁଥିଲି ଗୁଟେ ଗୁଟେ ଭିଡ଼ିଓ ହେଲେ ଦେମି କହିକରି, ବେଲେ ଚାଲୁନ୍ ଦେଖମା, ଯେନ୍ଟା ଯେତେ ହଉଛେ ଦେମା। ଆମର ଇଣ୍ଟରେଷ୍ଟ ସ୍ଥାନ କାଁ କରି ମାନେ ଯେନ୍ କମ୍ପିଟିସନ୍ ମାର୍କେଟରେ ୟୁଟ୍ୟୁବର ମାନଙ୍କର ଚାଲୁଛେ ନା, ମତେ ପସନ୍ଦ ନାଇଁ ହେଲା। ମୁଇଁ ଭାବିଲି ମାନସି କି ମୁଇଁ କାଣା କମି ଅଛି, କିଛି କମି ତ ନା, ତ ଭିଡ଼ିଓ କାଇଁ ବନାବେ? ତ ସେଥିଲାଗି ଭିଡ଼ିଓ କାଇଁ ବନାବେ? ତମର ଭିଡ଼ିଓ ହେ ଛୁଆ ପୁତା ନିଜର ବଡ଼ ବଡ଼ ହେଲେ ଦେଖିବେ ବୋଲି ଟିକେ ତ ଇଣ୍ଟରେଷ୍ଟ ପଇସା କମର ପଛରେ ନି କମ। ନା। ଆରେ ତୁମେ ନା ଜାନି, ଜଣେ ବଚ୍ଚା ବାଟି। ଏ ହେନୁ ପଲ ରେ, ଲାଉ ପଡ଼ବା। କହିଛେ? ହଁ, ସେଇଟା ଦେଖୁନ୍, ଲାଉ ଫୋକସ୍ କରମୁ। କ୍ୟାମେରାମ୍ୟାନ୍ ଉଲ୍ଟା ରଖିଯା। ଇ ବା ପଲେଇ ଆସଲିନ ରେ ଛୁଆମାନେ। ବାବୁ, ତୁମେ ହେନୁ ଇଟା ଆନାଉନ୍ସ କର, ଯେନ୍ତା କି ନାଇଁ ତୁଲବାର। ଜୋରରେ ଚାଲିଛେ କଟା ଏଇଟା। ପଡଲା, ପଡଲା, ଝାର, ଝାର ଗୋ ଝାର, କେନୁ ପଡ଼ିକରି ଅଲଝି ଗଲା ଫିର୍। କେନ୍ତା କର୍ମା? ଝାର ନୁ ଟିକେ ହଲ। ତୁଲବାର ଥି ଚକୁ ପକେଇ ନେଲେ। ଦେଇ ଦିଅ। ଏଟା ବୁରୋ ଏ ଯେ ଝାରବ କେ। ଇଏ ପଡଲା, ପଡଲା। ଚାଲ, ଚାଲ, ତଲକି। ମୁଇଁ ବୁରୋ ଏ ନାକି। ତୁମେ ଚିହ। ଏ ବୁଆ। ଏ ଲାଉ ଦେଖି ଆସ। ଏ ବୁଆ। କି ଅବସ୍ଥା ଲାଉର। ଏଇଟା ଠିକ୍ ଅଛି ଯେ ଚଲବା କିଛି। ପୁରା ଏଇଟା ରାନ୍ଧ ଏଇଟା। ବତକ ମାନେ ହାଏ କର। ବତକ ମାନଙ୍କର ନୂଆ ନୂଆ ଛୁଆ ମାନେ ହେଇଛନ୍। କେତେ କ୍ୟୁଟୁ କ୍ୟୁଟୁ ଛୁଆ ମାନେ। କାହିଁ ଗଲ? ଶାଗ୍ ଉନେ ତୁଲନ। ଏଇଟା କୁନ୍ଦ୍ରୁ, କୁନ୍ଦ୍ରୁ ଆକ୍ଚୁଆଲି ଗଛ କେନ ଅଛି କା? ଏଇଟା ଉପରନୁ ଆସଲୁ, ଛାତ ଉପରନୁ ତୁଲଲୁ ଶାଗ୍। ତାପରେ ଏଇଟା କୁନ୍ଦ୍ରୁ ଟିକେ ଦରକାର ବେଲେ କୁନ୍ଦ୍ରୁ ଏଇଟା ତୁଲି ଆଇଛୁ ବାଲ୍ଟିନ୍ ଧରିକରି। କୁନ୍ଦ୍ରୁ ଗଛ କେଛି, ଗଛ ପେଲେ ସିନା ତୁଲମା। ଧର ତ, ବାଲ୍ଟିଟା ନିଅ। ମା ଜଗେଇ ଦେଇଥିଲେ ଲେମ୍ବୁ ଗଛ, କେତେ ଲେମ୍ବୁ କଷି ଆସିଛେ ଆଉ କେତେ ଛୋଟ ଗଛ। ଆମେ ଯେତେବେଲେ ମ୍ୟାରେଜ୍ କରି କରି ଆସଲା ବେଲେ ପୁରା ଛୋଟେ ଗଛ, ଛୋଟେ ହେଇଥିଲା। ପୁରା ଏଇଟା କେତେ ବଡ଼ ହେଇଗଲାନ ଆଉ ଫୁଲ ବି କେତେ ମସ୍ତ ଆସିଛେ। ଏ ଦେ, ଏ ଦେ, ଏ ଦେ, ମୁଇଁ ଦେଖଲି ନ ଆଦେ ଯୁଡ଼େ କୁନ୍ଦ୍ରୁ। ହଁ, ବୋଲେ ପଲେଇ ଆସ ତେ। ଆନ। ये हम अभी बनाएंगे। ଏ ଦେଖ, ଠିପି ଲାଗି ଯାଇଛେ। ଠିପି ନାଇଁ, ଖାପି ନାଇଁ। ଓ। ହଁ, ଠିପି, ଠିପି, ଠିପି ବନ୍ଦ, ବୁଝଲ? ଆମର୍ ଗାଧବାର୍ ଲାଗି ରେଡି ହେଲେନ ବେଟା, ଆଉ ଟିକେ ଯାଇ ଯାଉ ଗାଧବୁ। ହେଁ? ପଛେ ଗାଧବୁ ବାପା ସେ, ବାପା ବି ସଫା କରି ଗାଧବୁ। ଓ ଲୁଲୁ। ଆଉ ଏଇଟା ତାହାକୁ ଦେଇଛେଁ ଟିକେ ଶାଗ୍ ବାଛିଦେବେ। କାଁ କରି ବେଲେ ନାନୀ କପଡ଼ା କାଟି ଯାଇଛନ୍, ତାପରେ ଆମର୍ ଭାତ୍ ହଉଛେ, ଇଟା ହେବା। ଆଉ ରନ୍ଧା ଯଦି ନାଇଁ ହେଲେ ଆମର୍ ସଫା ସୁଫି ହେଇ ନାଇଁ ପାରୁ। ସଭେ ଟିକେ ଟିକେ କାମ୍ କୁମା କରି ଲାଗଲେ କାମଟା ଜଲ୍ଦି କମ୍ପ୍ଲିଟ୍ ହେଇଯିବା। ଛୁଆକେ ଧରିକରି ଇଟା ବଛା ବଛି ଟିକେ କରବି। ଯେନ୍ ଲାଉଟା ତୁଲି ଆନିଥିଲୁ, ତାର୍ ତରକାରୀ ଇଟା ହଉଛେ। ତରକାରୀଟା ଦେଖ। ନାଇଁ, ହଁ, ଧୋମା। ମୁଇଁ ଦେମି କେଁ ଜାଗା? ହାଏ କର, ହାଏ କର। ଆମେ ଯାଉଛୁ ମୁଭି ଦେଖି। ମୁଭି କି ଫିଲ୍ମ? ହଁ, ଫିଲ୍ମ, ଫିଲ୍ମ। ମତେ କାଁ ବୋଲସି, ଫିଲ୍ମ ନା ବୋଲବୁ, ମୁଭି ବୋଲବୁ ବୋଲସି, କାଣା ନାଇଁ ସେ ହୋ। ଚାଲ। ଆସୁନ୍, ଆସୁନ୍ ତ ଦୁଇଟା। ତୁମେ। କେନୁ ଏ? ହଁ, ରହ। इसके रहना अच्छा है, इसके रहना अच्छा है। ପପକର୍ନ ଭାଇ, ଭାବି ଦେ। ମଲ୍ ନ ସେଦିନ 590 ଟଙ୍କାକେ ପପକର୍ନ ଫୁଲ୍ ରିଫିଲ୍। ଚଲ, ହଁ। ପାନି ବୋତଲ ଅଛେ, ଅଛେ। ଚା, କଫି ଫଫି କିଛି ସର୍ଭିସ ନା, ବେକାର ଟକିଜ୍ ଏ। ଇହାଦେ ହେଇଗଲାନ 12:30, ଆମର୍ ମୁଭି ଦେଖା ସରିଗଲା, ଯେତେ ବି ଟେନସନ୍ ଥିଲା ସବୁ ଆଉଟ୍। 12:30ରେ। 12:30। ସିଆଡ଼େ ସେମାନେ ପହଲା ଫିଲ୍ମ ଆରମ୍ଭ ହଉନ୍ ସେ। କିଏ? ମୋଟା ତ ଶୁଇସି ସବୁବେଲେ। ହଁ। ଇମାନେ।